ଭାୟା, ଆର୍ କାଣା ଖବର? କାଣା ଖବର ନାଇଁ ଗୋ ରେ ବୋ, ଯେନ୍ ଦୁଃଖେ ଅଛେଁ। ତୁଇ ଦୁଃଖେ ଅଛୁ? ହଁ ବୋ। ତୁଇ ଦୁଃଖେ ଅଛୁ? ଆରେ ଦୁଃଖ କାଣା ମତେ ପଚରା, ମତେ ପଚରା ଦୁଃଖ କାଣା ଯେ। ଶଲା ଜିନ୍ଦଗିରେ ଥରେ ବି ବିହା ନାଇଁ ହୁଏ। Oh no! ଇଟା ତୋର ଦୁଃଖ ନା ବୋ? ହେଁ? ନାଇଁ କାଁ, ହେନ୍ତା ଦୁଃଖ ହିସାବେ ନେଲେ ଦୁଃଖ ବି ଆଏ ନାଇଁ କେଁ? କହେମି କାଁ ଭାଇ? କହ। ଆଏଜ୍ ଠାନୁ ନା ଯୁଡ଼େ କସମ ଖାଇଲି ଭାଇ। ହଁ। ଯୁଡ଼େ କସମ ଖାଇଲି। ପହେଲା କସମ ଇଟା କି ଆଉ ପରର ଟୁକେଲ କେ ନଜର ଉଠାବାର ନାଇଁ ନ। ହଁ। ହଁ। ଆଉ ଦୁଇ ନମ୍ବରଟା? ଦୁଇ ନମ୍ବରଟା କି କାହାକେ ବି ପରର ଭାବବାର ନାଇଁ ନ। ତମକୁ ନିଜର ଭାବୁ ନା ଗୁଟେ, ବୁଝି ପାରୁଛୁ କି ନାଇଁ? ତୋର, ଶୁନ, ତୋର ଗୁଟେ ଲଜିକ୍ ନାଇଁ କେଁ? ଏନ୍ତା ଯୋଉ ଥିସି। ମୁଇଁ ଛୁଆ ବେଲୁ ଟ୍ୟାଲେଣ୍ଟେଡ, ବୁଝିଲ କି ନି? ଯେତେବେଲେ ଜନମ ହେଲି, ମୁଇଁ ଜନମ ମନ୍ତ୍ର ABCD Z ତକ୍ କହେଲି। ପଛେ ସେଟା ଲେଖିକି ଛୁଆକୁ ପଢା ହେଇଛେ। ଭଲ, ଭଲ। ତୁ ବହୁତ ଟ୍ୟାଲେଣ୍ଟେଡ ନା? ୟେସ୍, ଗୁଣୁମୁଡ ତକ୍। ଶୁନ ତ, ତାହେଲେ ଗୁଟେ କ୍ୱେଶ୍ଚିନ୍ ଟେ ପଚରାମି। କାଣା? ଶୁନ। ହଁ। ଗୁଟେ ଜଙ୍ଗଲେ ତୋର ଗର୍ଲଫ୍ରେଣ୍ଡ ଆଉ ତୋର ବେଷ୍ଟ ଫ୍ରେଣ୍ଡ ଥିବେ। ହଁ। ଆଉ ସାମନାକେ ବାଘ ପଲେଇ ଆବା। Oh no! ତୁ କାହାକେ ବଚାବୁ? ଦୁହିଟାକେ ମରିଦେମି। ହେଁ? ମରିଦେ, ଦୁହିଟାକେ ମରିଦେ। କେନ୍ତା? ପହଲା କଥା ମତେ ଇଟା କହ, ହଁ, କି ସେ ଦୁହି ଜଣ ଜଙ୍ଗଲକେ ଯାଇଛନ୍ କାହିଁ? ଲଜିକ୍। ଆଏ କି ନାଇଁ? ଆରେ ଲଜିକ୍। ଆରେ ମୁଇଁ ତ ଆଏ ଲଜିକ୍।